ଯେନ୍ଟା ଅଛନ୍, ସବକେ ଜୁହାର। ମୋର୍ କିନ୍ନର ସମାଜ ମାନକେ, ମୋର୍ ଟ୍ରାନ୍ସଜେଣ୍ଡର ମାନକେ, ସବକେ ଜୁହାର। ମୁଇଁ ସୋନୁ ଦର୍ଜି ଟିଟଲାଗଡ଼ କହୁଛେଁ। ଯେନ୍ଟା ସାଇ ଅଫିସ୍ ଅଛେ, ଆଗରୁ ବି କରି ନାଇଁ ଥାଇ, ଏବେ ବି ତାକର୍ ଚାଲବାର୍ ନାଇଁ। ଆଉ ସାଇ ଅଫିସ୍କେ କାଣା ଯେ ଘୁଚାବାର୍ ନିହାତି ଜରୁରୀ ଏ। ଡକ୍ଟର ବି ଆସବାର୍ ନାଇଁ କି କେନ୍ ଚେକଅପ୍ ବି ନାଇଁ, ଟ୍ରାନ୍ସଜେଣ୍ଡର ମାନଙ୍କର କିଛି ସୁବିଧା ବି ନାଇଁ। ଏକ୍ଚୁଆଲି ସାଇ ଅଫିସ୍ ଘୁଚବାର୍ କଥା, ନିହାତି ଜରୁରୀ ଘୁଚବାର୍ କଥା। ମୋର୍ ଦାବି, ସବକର୍ ଦାବି, ସାଇ ଅଫିସ୍ ନାଁକେ ଅଛେ, ଆରୁ କାଣା ଯେ ତାର୍ କାମର ଲାଗି ସେ ଅଛେ। ଆମକେ କିଛି ସୁବିଧା ସୁଯୋଗର ଲାଗି କିଛି ନାଇଁ, କିଛି ଫାଇଦାକେ ନାଇଁ ନ। ତମକେ ଟ୍ରାନ୍ସଜେଣ୍ଡର ମା ମାନକେ ସବକେ ଜୁହାର କରୁଛେଁ, ମୁଇଁ କିନ୍ନର ସମାଜକେ ବି ଜୁହାର କରୁଛେଁ।